ହ୍ୟାଲୋ ଗାଇସ୍, ନମସ୍କାର, ଜୟ ମା ସମଲେଇ। ମୋର୍ ଆଉ ଗୁଟେ ଫ୍ରେଶ୍ ବ୍ଲଗ୍‌କେ ସ୍ୱାଗତ କରୁଛେଁ। I Hope କି ଆପଣମାନେ ଭଲ୍ ଥିବେ, ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ଆଜିର୍ ଟପିକ୍ ହେଲା ଦୁବେର କଞ୍ଚା ପନିପରିବା ଦରଦାମ କେନ୍ତା କାଣା ଯେ, ସେ ବିଷୟରେ କହେବାର୍ ଲାଗି ଯାଉଛେଁ। ଇଟା ଯେନ୍ ଦେଖୁଥିବ, ସବୁ ଫ୍ରେଶ୍ ଫ୍ରେଶ୍ ଗାଜର ତୁମର ସାମ୍ନାରେ ଅଛେ, ଦେଖିପାରୁଥିବ ଇଟା ହେଲା। ତ କ୍ୟାରଟ୍ ଇଟା 7.95, ମାନେ 7 ଟଙ୍କା 95 ଦ୍ରାମ୍ସ ଦୁବେ କରେନ୍ସି, ଇଣ୍ଡିଆନ୍ କରେନ୍ସିରେ 185 ରୁପିସ୍ ପଡ଼ିଯିବା ପର୍ କେଜିକେ। ବିନ୍ସ ଦେଖୁଥିବ, ଯେନ୍ଟା କି ଝୁନକା କହେସୁଁ ଆମେ, ବିନ୍ସ ଯେନ୍ଟା କି 15 ଦ୍ରାମ୍ସ ପଡୁଛେ ପର୍ କେଜି ଦୁବେରେ, ଯେନ୍ଟା କି ଇଣ୍ଡିଆନ୍ କରେନ୍ସିରେ 300 ଟଙ୍କା, 300 ରୁପିସ୍ ହେବା। କରଲା ଦେଖୁଥିବ ପାରୁଥିବ, ଫ୍ରେଶ୍ ଫ୍ରେଶ୍ କରଲା, କରଲା ଅଛେ 10.95 ଦ୍ରାମ୍ସ ଅଛେ, ଯେନ୍ଟା କି ଇଣ୍ଡିଆନ୍ କରେନ୍ସିରେ 230 ଟଙ୍କା ହେବା। ସିମଲା ମିର୍ଚି ଅଛେ 6.95 ଦ୍ରାମ୍ସ, ଯେନ୍ଟା କି ଇଣ୍ଡିଆନ୍ କରେନ୍ସିରେ ଅଛେ 140 ରୁପିସ୍। ସିମଲା ମିର୍ଚି ଯେନ୍ଟା ଯେ। ଆଉ କଞ୍ଚା ମିର୍ଚା ଯେନ୍ଟା ଅଛେ, ଏଇଟା ଦେଖି ପାରୁଥିବ ସାମ୍ନାରେ, 13.95 ଦ୍ରାମ୍ସ, ଇଣ୍ଡିଆନ୍ କରେନ୍ସିରେ 300 ପର୍ କେଜିକେ ପଡ଼ବା ଏଇଟା। ସାମ୍ନାରେ ଦେଖି ପାରୁଥିବ ଏଇଟା ଲୌକି, ଲୌକି ଦେଖି ପାରୁଥିବ ଏଇଟା ସାମ୍ନାରେ ଲୌକି। 4.95 ଦ୍ରାମ୍ସ ଅଛେ, ଇଣ୍ଡିଆନ୍ କରେନ୍ସିରେ 90 ରୁପିସ୍ ହେବା। ଇଣ୍ଡିଆନ୍ କରେନ୍ସିରେ 90 ରୁପିସ୍। ସମସ୍ତ ମାନେ ଯେନ୍ଟା କି ଆକ୍ଚୁଆଲି ଦୁବେରେ ତ କିଛି ଫସଲ ନାଇଁ ହୁଏ।